ଦେଖ, ଆଜି ଆମେ କାଣା a minus b ର ହୋଲ୍ ସ୍କୋୟାର, a minus b ର ହୋଲ୍ ସ୍କୋୟାର ଶିଖ୍ମା। A minus b ର ହୋଲ୍ ସ୍କୋୟାର ହେସି କାଣା? A square minus 2ab plus b square। ହେଲା? ହେଲେ a minus b ର ହୋଲ୍ ସ୍କୋୟାର ଇଟା କେନ୍ତା କରି ବାହାର ହେସି, ସେଟା ଏଛେନ୍ ବାହାର କର୍ମା। ସ୍କୋୟାର ମାନେ କାଣା? A minus b into a minus b, ଦୁଇଟା, ହେଥିଲାଗି ଇନ ଦୁଇଟା ଲେଖ୍ମା। ତାରପରେ is equal to a କେ ନେଇଯିମା କମନ୍, a minus b। ତାରପରେ ମାଇନସ୍ b କେ ଲେଖ୍ଲା a minus b, ହେଲା? Is equal to a into a ହେଇଗଲା a square, plus into minus minus, a into b ab, plus minus into plus minus, b into a ba। ba ଲେଖିଲେ ଯେନ୍ଟା, ab ଲେଖିଲେ ବି ସେଟା, ହେଥିଲାଗି ସଜେଇ କରି ଲେଖ୍ମା ab। ତାରପରେ minus b into minus b ହେଇଯିବା plus b square is equal to a square, minus minus କାଣା ହେବା? ପ୍ଲସ୍ ହେବା, ବାକି ସାଇନ୍ ରହିଯିବା ଆମର୍ ମାଇନସ୍। ହେଲେ ab ab ମିଶିକରି କେତେଟା ଅଛେ ଏଟା? ଦୁଇଟା ଅଛେ, ହେଥିଲାଗି 2ab plus b square। ହେଲା, ଦେଖ, ପ୍ଲସ୍ର ମାଇନସ୍ର ସେମ୍ ହିଁ ଏ ଫର୍ମୁଲା, ବାକି ଇନ କାଣା ସାଇନ୍ ଇଥିର୍ ଚେଞ୍ଜ ହେଇଛେ, ବୋଲେ ସେଥିର୍ ତମେ କାଣା a plus b ର ହୋଲ୍ ସ୍କୋୟାର ଭଲ୍ କରି ବୁଝା ହେଇଛେ, ଇଥି ଡିସ୍କ୍ରିପସନ୍ ଥି ଲିଙ୍କ୍ ଦିଆ ହେଇଛେ, ସେଥି ତମେ ଦେଖିନେବ ଆଉ ଭଲ୍ କରି ବୁଝିନେବ। ତାରପରେ ଯଦି ଆମେ ଇଥି ସଂଖ୍ୟା ଇନପୁଟ୍ କରିନେମା, ମାନିନିଅ ଆମକେ 98 ର ସ୍କୋୟାର ବାହାର କରବାର ଅଛେ, ହେଲେ କେନ୍ତା ଇଟା ବାହାର କର୍ମା? ଇଟା ଇଜିଲି ବାହାର କରବାର ଲାଗି କାଣା ଆମେ ଫର୍ମୁଲା ଯଦି ଇଥି ଦେମା, ହେଲେ ଆମେ କମ୍ ଟାଇମ୍ରେ ଇଟା ଇଜିଲି ପୁରା ବହରେଇ ପାର୍ମା। ହେଲେ 98 ର ସ୍କୋୟାର କେ ଆମେ ଲେଖିପାର୍ମା, କେତେ ଲେଖିପାର୍ମା? 100 ମାଇନସ୍ 2 ର ସ୍କୋୟାର। 100 ନୁ ମାଇନସ୍ 2 କଲେ 98 ହେବା ନି ହେବା? ହେଲେ ଇ ପ୍ରକାରର ଆମେ ଲେଖିପାର୍ମା। ଇଥି ଆମେ a is equal to ନେଇଗଲା 100 ଆଉ b is equal to ନେଇଗଲା 2। ହେଲେ କାଣା 100 ମାଇନସ୍ 2 ର ହୋଲ୍ ସ୍କୋୟାର ଆମକେ ବାହାର କରବାର ଅଛି। 100 ମାଇନସ୍ 2 ର ହୋଲ୍ ସ୍କୋୟାର ଯେତେବେଲେ ଲେଖ୍ମା, ଆମେ ଏଠି ଫର୍ମୁଲା ଲେଖ୍ମା, ଇଥିରେ a କେନ୍ଟା? 100, 100 ର ସ୍କୋୟାର ମାଇନସ୍ 2 ଇଣ୍ଟୁ a, a କେତେ? 100, ତାରପରେ ଇଣ୍ଟୁ b କେତେ? 2, ପ୍ଲସ୍ b ର ସ୍କୋୟାର ମାନେ 2 ର ସ୍କୋୟାର, ଏଟା ସ୍କୋୟାର ହେଲା, is equal to 100 ର ସ୍କୋୟାର କେତେ ହେବା? 0000 minus 2 into 100, 200 into 2, 400, plus 2 ର ସ୍କୋୟାର କେତେ? 4। ତାରପରେ ଏଟା ଯେନ୍ତା ସାଇନ୍ ଅଛେ ସେନ୍ତା ସିରିୟଲି ଏଟା କର୍ମା। ଏଟା କେତେ? 10,000 ରୁ 400 ମାଇନସ୍ କର୍ମା, 0000 ଇନ ଆସିଯିବା। ଏଟା କେତେ? 9 ଅଛେ, 9 ରୁ 9 କେନ, ଏଟା କେତେ? ଇନ ଯେତେବେଲେ ଆନବ, ଇନ କେତେ, 9 ହେବା କି 10 ହେବା? 10, 10 ରୁ 4 ଗଲେ 6। ତାରପରେ ଇନ କେତେ ଆଉ ବଚଲା? ଇନ 9 plus 4 is equal to 9604। ଏଟା ହେଲା ଏଟାର ଆନ୍ସର୍। ତମେ ଯଦି ଫର୍ମୁଲା ୟୁଜ୍ କରବ, ହେଲେ ତମକେ କାଣା ଆନ୍ସର୍ ବାହାର କରବାର ଲାଗି ବେଶୀ ଟାଇମ୍ ନି ଲାଗେ। କି ଏଟା କେତେ? 98। ଆମେ କେତେ 98 ଇଣ୍ଟୁ 98 କର୍ମା, ହେଲେ ଆମକେ ଟାଇମ୍ ଲାଗୁଛେ ନା, ଇଥିରେ ଇଣ୍ଟୁ କରବାର କେ, ଇଣ୍ଟୁ କର୍ମା ହେଲେ ସେଟା ବାହାରବା। ବାକି ଆମେ ଯଦି ଫର୍ମୁଲା ଜାନିଛୁଁ, ତ ଆମେ ପ୍ଲସ୍ ମାଇନସ୍ କରିକିରି ଏଟା ସହଜରେ କାଣା ତୁମକେ ସହଜେ ଏଟା ବାହାର କରି ପାରବ। ସେଥିର୍ଲାଗି ଇ ଫର୍ମୁଲା a plus b ଆଉ a minus b ର ହୋଲ୍ ସ୍କୋୟାର ଜରୁରୀ ଏ। ହେଲା।